ହ୍ୟାଲୋ ଏଭ୍ରିୱାନ୍, କବିତା ପଟେଲ, ପଟେଲ ସମ୍ବଲପୁରୀ ବ୍ଲଗ ଚ୍ୟାନେଲକେ ଆପଣମାନକୁ ସ୍ୱାଗତ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ଭଲରେ ଥିବେ। ତ ଇନ ଦେଖୁନ୍, ଲାଡୁ ଆଉ ତୁଷାର ଇଡଲି ନାସ୍ତା କରୁଛନ୍। ମୁଇଁ ଦୁକାନକେ ଯାଇଥିଲି ଲାଡୁକେ ଟିକା ଦେଇ। ତ ତୁଷାର ଡେଡି ନେଇକରି ଯାଇଥିଲେ ହସ୍ପିଟାଲକେ, ଟିକା ଦେଇକରି ଆନଲେ। ଇଟା 22 ମାସ କମ୍ପ୍ଲିଟ ହେବା ଲାଡୁକେ ଆମର୍। ତ ନାସ୍ତା ନେଇକରି ଆଇଥିଲି ଇଡଲି, ଆଜକା ଘରେ ନାଇଁ ବନେଇ। ତ ଇନ ଦେଖୁନ୍, ମୋର୍ ଲାଡୁ ଆଉ ତୁଷାର ଦୁଇ ଜଣ ଇଟା ଇଡଲି ନାସ୍ତା କରୁଛନ୍ ଆଉ ମୁଇଁ ବି କରମି। ଲାଡୁ, ତୁଇ କାଁ କରୁଛୁ ରେ? ପାଇଡିଲ। ପାଇଡିଲ ମାରୁଛୁ? ଇଏ ବୁଆ। ଚଲା, ଚଲା, ଚଲା। ସାଇକେଲ ଚଲା। ନାଇଁ ଚଘ ଉପରକେ। ଉପରକେ ନାଇଁ ଚଘ ରେ। ତୁଷାର, ଉତୁର, ଉତୁର କହ। ଭିଆକେ ଉତୁର, ଉତୁର କହ। ତ ଫ୍ରେଣ୍ଡସ୍, ଇଟା ସଣ୍ଡେ ଦିନର ଭିଡିଓ ଥିଲା। ତ ଦେଖୁନ୍, ଇଟା ତୁଷାର ଡେଡି ମାର୍କେଟ ନୁ ଟିକେ ଛୋଟ ଛୋଟ ଝୁରି ନେଇକରି ଆଇଥିଲେ। ତ ଇଟା ମୁଇଁ ଟିକେ ସୁଖା ଭାଜି ଦେମି, ଆଉ ଏନ୍ତା କିଛି ନାଇଁ ରାନ୍ଧେନ, ସୋ ଯେନ୍ତେ ଭାଜି ଦେମି। ତ ଇନୁ ଦେଖୁନ୍, କଢ଼େଇ ବସେଇ କରି ତେଲ୍ ଗରମ କରିଦେଇଛେଁ। ଇଟା କାଣା ରାନ୍ଧମି, ଆପଣମାନେ ଟିକେ ମାନେ ଅନୁମାନ ଲଗେଇ କରି କହୁନ୍। ତ ଇନୁ ଦେଖୁନ୍, ମୁଇଁ ରାନ୍ଧୁଛେଁ। ଏଟା ତେଲ୍ ଦେଇଦେଲି, ସୁରସୋ ଦେଇଦେଲି, ସୁଖା ମିର୍ଚା, ସରି, କଞ୍ଚା ମିର୍ଚା ଦେଇଦେଲି, ଆଉ ହେଣ୍ଡୁଆ ଆଉ ଟମାଟର ଟିକେ, ପାତଲଘଣ୍ଟା ଟିକେ ଚୁଟଚୁଟାମି, ଟମାଟର କହେସିଁ, ପାତଲଘଣ୍ଟା ଟିକେ ଚୁଟଚୁଟାମି। ଗାଁ ଗହଲିର୍ ଝି ଏ ତ ଟିକେ ଟମାଟର ଟିକେ ମୁହେଁ ନାଇଁ ହେଲେ ନାଇଁ ରୁଚେ, କାଁ କରବେ। ତ ଏଟା ଆଜକା ମନ୍ ଲାଗଲା ଟିକେ ହେଣ୍ଡୁଆ ପାତଲଘଣ୍ଟା ଚୁଟଚୁଟା ଟିକେ ଖାଇବାର୍ ଲାଗି। ତ ଏଟା ଏନ୍ତା ପ୍ଲେନ୍ ବାଲା ଟିକେ ଚୁଟେଇ ଦେଇଛେଁ ଏଟା। ଏଟା କାଣା କି ହଲ୍ଦି ଟିକେ ବାଗିର୍ ଦେଇ ଦେଇଛେଁ, ବେଶୀ ନାଇଁ ଦେଇ। ତ ଇନୁ ଦେଖୁନ୍, ଲାଡୁ ରାନୀ ମୋର୍ ବଇଛେ, ଇଞ୍ଜେକ୍ସନ୍ ଲଗେଇ କରି ଆଇଛେ, ଫିର୍ ବି ତାକେ ଫରକ୍ ନାଇଁ ପଡ଼ବାର୍। ଟିକେ ନ ଚିଆଲା, କାନ୍ଦୁଥିଲା ପରେ, ବେଶୀ ନାଇଁ କାନ୍ଦି, ଚାଟି ଚାବି ଦେଲା କହୁଥିଲା ମତେ। ତ ଇନୁ ଦେଖୁନ୍, କୁକୁଡ଼ୋ ଚାର୍ ପାଞ୍ଚଟା ବଞ୍ଚି ଯାଇଥିଲା, ତ ଇଟା ଭାଜି ଦେସିଁ କହେଲି। ଆଉ 2-3 ଦିନ ହେଲାନ ଡେଲି କୁକୁଡ଼ୋ ଖାଉଛୁଁ, ତ ଆଉ ମନ୍ ନାଇଁ ଲାଗବାର୍, ଆଜ୍ ଫେର୍ ଖାଇଦେସୁଁ, ଆଉ ତାର୍ ପରେ 2-4 ଦିନ ଗଲେ ଫେର୍ ଖାଏମା। ତ ଇନ ଆଜକା ତୁଷାର ଇଟା ଟ୍ୟୁସନ୍ ସଖାଲୁ ଯାଇଥିଲା, 9 ବଜେ ନିକେ ଯାଇଥିଲା, ତ ଆସିଗଲାନ ସେ। ତ ଦେଖୁନ୍, ଇଆଡ଼େ ତେଲ୍ ବସେଇଦେଲି, ଆଉ ଇଟା ସୁରସୋ ସୁଖା ମିର୍ଚା ଗୁଟେ ଦେଇ ଦେଇଛେଁ, କାଏଁଯେ କି ଭଜାକେ ତ ଆମେ ଦୁହି ଜଣ ଖାଏମୁ, ଇଥିର୍ ଆଲୁକେ ତୁଷାର ଖାଏବା, ତ ସେଥିର୍ଲାଗି ଗୁଟେ ସୁଖା ମିର୍ଚା ଦେଇ ଦେଇଛେଁ, ଆଉ ଇଟା କୁକୁଡ଼ୋକେ ଭାଜି ଦଉଛେଁ। ଦେଖୁନ୍, ଏଟା ପଛେକା ନୁନ୍ ହଲ୍ଦି ସବୁ ଦେମି ଟିକେ ଭାଜି ହେଲା ପରେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆଉ ଭିଡିଓ ନାଇଁ ବନେଇ ପାରିନ, ସବୁଥିରର୍ ଲେଟ୍ ହେଇଯାଇଥିଲା, ହେଥିର୍ଲାଗି ଆସ୍ଲି ଦୁକାନୁ ତ ଲେଟ୍ ହେଲା, ତ ଆଉ ଭିଡିଓ ନାଇଁ ବନେଇନ, ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଦେଖୁନ୍, ଇନୁ ମୁଇଁ କାବଲି ଚନାକେ 6-7 ଘଣ୍ଟା ବୁତରେଇଥିଲି, ନେଇଗଲି, ଆଉ ସେଥି ଆଲୁ ଯୁଡ଼େ କାଟି କରି ଦେଇ ଦେଇଛେଁ, ଆଉ ଦୁଇ ଖଣ୍ଡ ଲେଖା କରି କରି ଯୁଡ଼େ ଆଲୁକେ ଏଥି ଗରମ ମସଲା ଟିକେ ଦେଇଦେଲି। ଆଉ ଅଧା ଲୋକ୍ ଦାଲଚିନି, ହେଟା ଗୁଟା ଗୁଟା ଇଲାଇଚି ସବୁ ନାଇଁ ପକାସନ୍ କେଁ, ତ ମତେ ଭଲ୍ ନାଇଁ ଲାଗେ ସେଟା ଫେର୍ ଅଲଗା। ତାର୍ନୁ ଡାଇରେକ୍ଟ ଟିକେ ବାଗିର୍ ଗରମ ମସଲା ଦେଇଦେଲି, ନୁନ୍ ଦେଇଦେଲି ଆଉ ଟିକେ ବାଗିର୍ ହଲ୍ଦି ଦେଇଦେଲି। ଆଉ ଇଟା ଏଛେନ୍ ପାଞ୍ଚ ଛଅଟା ସିଟି ଆସ୍ବାର୍ ତକ୍ ସିଝେଇ ଦେମି, ପୁରା ସିଝବା। ତ ଇନୁ ମୁଇଁ ଦୁକାନୁ ଆନିଥିଲି ସାମାନ ଗୁଡ଼ାଦୁ, ଇଟା ଚିପ୍ସ, କୁରକୁରେ, କାଏଁ କାଏଁ ସାମାନ ଗୁଡ଼ାଦୁ ଆନିଥିଲି। ତ ଇଟା ତୁଷାର କେତେବେଲେ କେନ୍ତା ଗୁଟେ ଗୁଟେ ଖାଏସି। ଆଉ ତ ଏ ଲାଡୁ ତ ହମର୍ ହେତ୍କି ନାଇଁ ଖାଏ, ଚିପ୍ସ ଇଟା ମାନେ ଚକୋଲେଟ୍ ଫକୋଲେଟ୍ ବେଶୀ ତାକେ ଆଦତ୍ ନାଇଁ କରି, ଟିକେ ମିକେ ଖାଏଲେ ଖାଏସି। ତ ଇନୁ ଦେଖୁନ୍, ମୁଇଁ ପାସ୍ତା ବନେଇ ଦଉଛେଁ ଛୁଆମାନଙ୍କର୍ ଲାଗି। ତ ଇଟା ପାସ୍ତାକେ ସିଝେଇ ଦେଲି ଆଉ ଇଟା ତେଲ୍ ଦେଇଦେଲି, ପିଆଜ୍ ପିଜି କିଛି ନାଇଁ ଦିଏଁ, ସୋଜ୍ ପ୍ଲେନ୍ ପାସ୍ତା ବନେଇ ଦଉଛେଁ। କାଏଁଜର୍ କି ପିଆଜ୍ ପିଜି ବେଶୀ ଦେଲେ ଛୁଆମାନେ ନାଇଁ ଖାନ୍ ଆଉ ବେଶୀ ହେଇଯିବା, ତ ହେଥିର୍ ଲାଗି ହେଟା ସୋଜ୍ ପ୍ଲେନ୍ ବନେଇଦେମି। ତ ଟିକେ ବାଗିର୍ ଭିନେଗାର ଦେଇଦେଲି, ଟମାଟର ସସ୍ ଟିକେ ଦେଇଦେଲି, ଏଟା ସୋୟା ସସ୍ ଟିକେ ଦେଇ ଦଉଛେଁ ଦେଖୁନ୍। ଆଉ ତାର୍ ପରେ ଏଛେନ୍ ପାସ୍ତା ମସଲା ରଖିଛେଁ, ଲେକିନ୍ କେନୁ ଥିଲା ଯେ ଏଛେନ୍ ଖୁଜବାର୍ କେ ଟାଇମ୍ ଲାଗ୍ବା, ଭୁଲି ଯାଇଛେଁ କେନୁ ରଖିଦେଇଥିଲି, କେନ୍ ଡବା ଗୁଟେ ଥି ଯେ। ତ ମ୍ୟାଗି ମସଲା ଗୁଟେ ପ୍ୟାକେଟ୍ କାଟି କରି ଏଥି ଦେଇଦେମି। ଦେଖୁନ୍, ଏଦେ ମ୍ୟାଗି ମସଲା ଗୁଟେ କାଟି କରି ଏଟା ଦେଇଦେଲି। ଆଉ ସୋଜ୍ ଏନ୍ତା ପ୍ଲେନ୍ ସିମ୍ପଲ୍ ବନେଇ ଦେଇଛେଁ। ତ ଇନ ସୋୟା ସସ୍ ଟା ଟିକେ ବାଗିର୍ ଦେଇଥିଲି, ଏକଦମ୍ କମ୍, କଲର୍ ଭଲ୍ ନାଇଁ ଦିଶୁଥାଇ, ଟିକେ ଥିଲା ବେଲେ ଆଉ ଟିକେ ହେଟା ଦେଇଦେଲି। ତ ଇନୁ ଦେଖୁନ୍, ପାସ୍ତା ମୋର୍ ହେଇଗଲା ରେଡି। ତ ଇଟା କେନ୍ତା ମ୍ୟାଗି ବାଗିର୍ ଦିଶୁଛେ କହେବେ ଆପଣମାନେ। ତ ଇଟା ଗୁଟେ ପ୍ୟାକେଟ୍ ମ୍ୟାଗିକେ ବି କାଟି କରି ଦେଇଥିଲି ଆଉ ପାସ୍ତାଟା ଟିକେ ଗୁଣ୍ଡ ହେଇଯାଇଥିଲା, ତ ହେଥିର୍ ହେନ୍ତା ଦିଶୁଛେ। ତ ଇଟା ଦେଖୁନ୍, ମୋର୍ ଲାଡୁ ଆଉ ତୁଷାର ଖାଉଛନ୍। ଇଟା ମ୍ୟାଗି କହୁନ୍ କି ପାସ୍ତା କହୁନ୍, ମାନେ ମିକ୍ସ ଏ ଦୁହିଟା। ତ ନନି ଆମର୍ ଖାଉଛେ ଦେଖୁନ୍। ଆଉ ଇନୁ ତୁଷାର କହୁଛେ କି ଭଲ୍ ଲାଗୁଛେ ମତେ ପାସ୍ତା, ଏନ୍ତା ଡେଲି ବନେଇଦେବ କହୁଛେ। ଆଉ ଇଟା ନନି ବି ଆମର୍ ଖାଉଛେ। ତ ମୁଇଁ ସିଝେଇଥିଲି ଅଣ୍ଡା, ପାଞ୍ଚ ଛଅଟା ଅଣ୍ଡା ବି ସିଝେଇଥିଲି। ତ ଇନୁ ଅଣ୍ଡା ଗୁଟେ ତାକେ କାଟି କରି ହେଟା କେଶରକେ ଅଲଗେଇ କରି ଟିକେ ବାଗି ନୁନ୍ ଦେଇକରି ତାକେ ଦେଇ ଦେଇଛେଁ। ତ ଏଟା ଖାଉଛେ ଦେଖୁନ୍ କଣ୍ଟା ଚାମୁଚ୍ ଥି। ଏଟା ବି ଖାଉଛେ ମ୍ୟାଗି ଆଉ ଅଣ୍ଡାକେ ବି ଖାଉଛେ। ତ ମୋର୍ ଲାଗି ବି ଯୁଡ଼େ ଅଣ୍ଡାକେ ଏଛେନ୍ ସେଟିଂ କରମି। ତ ଦେଖୁନ୍, ଇଟା କରିଛେଁ। ଗ୍ରୀନ୍ ଚଟନି ଟିକେ ବାଟିକରି ରଖିଥିଲି, ପିଆଜ୍ ଦେଇଦେଲି, ଅଣ୍ଡା ଏଥି ନୁନ୍ ଟିକେ ଦେଇଦେଇଛେଁ ଆଉ ଯୁଡ଼େ ଇଟାକେ ଖାଏମି ଏଛେନ୍କା। ଆଉ ତାର୍ ପରେ ଏଟା ଆଜକା ପୁରୀ ବନାମି ରାତିକା, ଏଟା କାବଲି ଚନା ଆଲୁ ତରକାରୀ ଆଉ ପୁରୀ। ତ ଖାଇଦେଲି ଏଟା ଯୁଡ଼େ ଅଣ୍ଡା ବେଲବୁଡ଼େ। ତ ଦେଖୁନ୍, ଆଉ ଇଟା ତୁଷାରର ଅଛେ 22 ତାରିଖ ଏକ୍ଜାମ୍, କାଏଲ୍ ସୋମବାର ଦିନ। ତ ମୁଇଁ ଏଟା ଅଟାକେ ଚିଟକୁଥିଲି, ତ ସେ ରିଭିଜନ୍ କରବା। ତ ହିନ୍ଦୀର ଏକ୍ଜାମ୍ ଅଛେ, ତ ମତେ କହୁଥିଲା କି ଟିକେ ମୁଇଁ ଯାହା ପଢ଼ିଛେଁ ମତେ ପଚର କହୁଥିଲା, ଚାର୍ ପାଞ୍ଚ ଥର ଏଟା ରିଭିଜନ୍ କରିଥିଲା। ତ ଠିକ୍ ଅଛେ କହେଲି, ଏଟା ଥୁଇ ଦେଇଥିଲି ଆଉ ବୁକ୍କେ, ଆଉ ବୁକ୍ କହେସିଁ, ସରି, ତାର୍ କପିକେ, ଆଉ ତାକେ ମୁଇଁ ହେଟା ପଚରଉଥିଲି, ଇଆଡ଼େ ଅଟାକେ ବି ଚିଟକୁଥିଲି। ଆଉ ସନ୍ଧ୍ୟା ବେଲେ ତ ଏନ୍ତା ଟାଇମ୍ ପଲେଇ ଯାଏସି ଯେ ପୁରା ଘାଏକେ 10 ବାଜି ଯାଏସି। ଇନୁ ମହାରାନୀ ଆମର୍ ଉପରେ ବଇଛେ, ଯୁଡ଼େ ଅଣ୍ଡା ଥିଲା ଟାକେ ନିଜେ ଉଚଲେଇ ପକେଇଛେ ଗୁଟେକେ, ଆଉ ଗୁଟେକେ ଦେଲା ବି ଢୁଲେଇ, ବତ୍ କଲି ତଲେ ପଡ଼ଲା। ଆଉ ହେଟା ଗୁଟେକେ ଛିଲକାକେ ପୁରା ନିଜେ ଉଚଲେଇ ପକାଲା। ଆଉ ହେଟାକେ ଦେଖୁନ୍ ଖାଉଛେ। ତ ଇନୁ ଦେଖୁନ୍, କାବଲି ଚନା ଲାଗି ମୁଇଁ ନେଇଯାଇଛେଁ ଜିରା, ଲେସୁନ୍ ଆଉ ଦୁଇ ଚାରଟା ଗୋଟ୍ ମରି, ଟିକେ ଖଣ୍ଡେ ଦାଲଚିନି ଆଉ ସେ ମସଲା ଟିକେ ବାଗିର୍ ଏଟା ଗରମ ମସଲା ଟିକେ ନେଇଯାଇଛେଁ ଆଉ ମିଟ୍ ମସଲା ଟିକେ ହେଥି ଦେଇଛେଁ। ତ ଇନୁ ଗୁଟେ ନ ପିଆଜ ଆଉ ଟମାଟର ଗୁଟେ ନ ଏଟା କାଟି କରି ରଖିଛେଁ ଦେଖୁନ୍, ଏଟା ଦେମି ହେଥି। ତ ବେଶୀ ଏକଦମ୍ ଗାଢ଼ା ମସଲା ମନ୍ ନାଇଁ କରନ୍ ତୁଷାରର ଡେଡି। ତ ଏତ୍କିଟା ବି ଜହ ମସଲା ହେଇଗଲା କହେବେ କି କାଣା ଯେ କିଜାନେ। ତ ନନି ଆମର୍ ଲାଗି ପାଗି କରି ଇନୁ ଅଣ୍ଡାକେ ଚିଲୁଛେ। ଆଉ ଅଣ୍ଡା ପାଇଗଲେ ତାକେ ଆଉ କିଛି ଦରକାର ନାଇଁନ। ସେ ଖାଉ କି ନାଇଁ ଖାଉ, ଉଚଲାବାର୍ ତାର୍ ସଉକ୍ ବେଶୀ ଆଏ। ତ ଇନୁ ତେଲ୍ ଦେଖୁନ୍, ମୋର୍ କଢ଼େଇ ବସେଇଦେଲି, ତେଲ୍ ଗରମ୍ ହେଇଗଲା। ତ ଇନୁ ପିଆଜକେ ଦେଇ ଦେଇଛେଁ। ପିଆଜଟା ଟିକେ ଲାଲ୍ ଭୁଞ୍ଜି ହେଲା ପରେ ଇଟା ତାର୍ ମୁଡ଼େ ଗୁଟେ ଦେଖୁନ୍ ଲଗେଇ ଦେଇଛେଁ ନନିର ଆମର୍। ତ ଦେଖୁନ୍, ଦେଇଦେଲି ମସଲାକେ। ତ ଏଥି ଗରମ ମସଲାରେ ଟିକେ ବାଗିର୍ ହଲ୍ଦି ଥିଲା, ହେଥିଲାଗି ଇଟା ଏନ୍ତା ଦିଖୁଛେ, ମାନେ ଇଟା ହଲ୍ଦି ଟିକେ ଏଥି ପଡ଼ିଯାଇଥିଲା କହୁନ୍ ତ ମୋର୍ ମସଲା ଗୁଣାଥି। ତ ଇନୁ ଦେଖୁନ୍, ନନି ଆମର୍ ମିନିଟେ ବି ନାଇଁ ରଖେ ମୁଡ଼େ। ତ ଏଛେନ୍ ଇଟା ଦେଇଦେଲି, ମସଲାଟା ଟିକେ ହେଇ ଆସ୍ଲା ବେଲେ ହଲ୍ଦି ଟିକେ ଦେଇଦେଲି, ଆଉ ଏଟା କଲର୍ ଗୁଣ୍ଡ ମିର୍ଚା ଟିକେ ଦେଇ ଦଉଛେଁ। ଆଉ ତାର୍ ପରେ ଏଟା ଟିକେ ବାଗିର୍ ଆଉ ଦେଇ ଦଉଛେଁ ମିଟ୍ ମସଲାକେ। ଆଉ ଏଟା ଟମାଟରକେ ଦେଇଦେମି। ଏଛେନ୍ ଶୁଖିଗଲାନ ମସଲାଟା, ତ ଟିକେ ବାଗିର୍ ଏଥି ପାଏନ୍କେ ଏଟା ଦେଇଦେମି। ଏଟା ଟମାଟରକେ ଦେଇଦେଲି। ତ ଦେଖୁନ୍, ଇନୁ ମସଲାଟା ମୋର୍ ହେଉଛେ, ଭୁଞ୍ଜି ହେଉଛେ। ତ ଇନୁ ବସିଛେ ତ ନନି, ଆଉ ତୁଷାର ଅଛେ, ଏଟା ତାର୍ ହୋମୱାର୍କ ଲେଖୁଛେ, ସରି, ହୋମୱାର୍କ ଲେଖୁଛେ କହେସିଁ, ତାର୍ ରିଭିଜନ୍ କରୁଛେ। ତ ଦେଖୁନ୍, ଇନୁ ମୁଇଁ ଆଲୁକେ ଇଟା ବାହାର୍ କରି କରି ପହେଲା ମସଲା ଥି ଇଟା ଦେଇ ଦଉଛେଁ। ଆଉ ତାର୍ ପରେ ଏଛେନ୍ ଦେଇଦେମି ସେ ଚନାକେ, ଆଲୁକେ ଟିକେ ବିଲେଇ ଦେମି କହୁନ୍ ତ, ଟିକେ ହେବା। ତାର୍ ପରେ ତ ଇନୁ ଚନାକେ ଛିଁ କରି ଦେଖଲି, ପୁରା ବଢ଼ିଆ ସିଝି ଯାଇଛେ। ତ ଆମର୍ ନନି ଯେ ପାଇ, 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 ପାଇ କରଲା, ତ ତାକେ ବି ଟିକେ ପାଇ କରି କରି ହେଟା ଦେଖେଇ ଦଉଥିଲି କେନ୍ତା ରାନ୍ଧୁଥିଲି ଇଟା। ଦେଖୁନ୍, ଆଉ ମଗ୍ରେ ମୋର୍ ଗରମ୍ ପାନି କରିଥିଲି, ତ ଗରମ୍ ପାନିକେ ତେଥର ଇଥି ଦେଇଦେଲି। ଆଉ ଇଟା ଫୁଟବାର୍ ଲାଗି ତେଥର ଏଛେନ୍ ଘାଏ ବାଗିର୍ ଛାଡ଼ିଦେମି। ତ ରନ୍ଧା ବଢ଼ା କଲେ ରନ୍ଧା ଘରେ ଘାଏକେ ସାମାନ୍ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହେଇଯାଏସି। ଆଉ ସବୁ ସାମାନ୍ ମୁଇଁ ତ ଜହ ସାନି ଘାଣ୍ଟି ପକାସି, କେତେ ବର୍ତନ୍ ମୋର୍ ମଇଲା ହେଇଯାଏସି। ତ ନନିକେ ଆମର୍ ଏଦେ ପାଇ କରିଛେଁ। ଆଉ ହେଟା ମୋର୍ ସାଙ୍ଗେ ଟିକେ ଲାଡ଼ ଗେଲ ହେଉଥିଲା। ଆଉ ତାକେ କହୁଥିଲି, କଢ଼େଇକେ ଟିକେ ଛିଁବୁ କେଁ କହୁଥିଲି ବେଲେ, ନାଇଁ କହୁଥିଲା ହେଟା, ନାଇଁ ଛିଏଁ କହୁଥିଲା। ଆଉ ହେଟା ବଇଥିଲା। ତାକେ ଇନୁ ବସବାର୍ ଲାଗି ଏତେ ମଜା ଲାଗ୍ସି ନାଇଁ କହୁନ୍, ମୁଇଁ ରାନ୍ଧୁଥିସି ଇଟା ପୁରା ତାର୍ ଜାଗା ଏ ସେପାରେଟ୍। ତ ଇନୁ ବୁତଲକେ ସେ ଦେସି ପୁରା ଉପରୁ ଯାକି ତାର୍ ଇଏକେ, ଠେଠିକେ, ତ ହେଟା ଫେର୍ ସିଧା କରି କରି ଲଗେଇ ଦଉଥିଲି। ତ ଦେଖୁନ୍, ଇନୁ ମୋର୍ ଚନା ତରକାରୀ ହେଇଗଲାନ, ବହୁତ ବଢ଼ିଆ ପୁରା ସେଣ୍ଟ ଚିକେନ୍ ରାନ୍ଧଲା ବାଗିର୍ ଦଉଥିଲା। ଗରମ ମସଲାର ସେଣ୍ଟ ଏତେ ବଢ଼ିଆ ଦଉଥିଲା ଯେ ନାଇଁ କହୁନ୍। ତ ଇନୁ ମୁଇଁ ଅଟାକେ ଇଟା ଚିଟକି କରି ଇଟା ରଖିଦେଇଥିଲି ଘଣ୍ଟେ, 1.5 ଘଣ୍ଟା, 2 ଘଣ୍ଟା ବାଗି। ତ ଦେଖୁନ୍, ଏଟା ଗୋଲ୍ ଗୋଲ୍ ପହେଲା ଇଏ କରିଦେଇଛେଁ, କାଟି ଦେଇଛେଁ। ସାଙ୍ଗେ ସାଙ୍ଗେ ଛିଡ଼ାଲେ ମତେ ଭଲ୍ ନାଇଁ ଲାଗେ, ଘାଏଥି ଚାପେଥି ରୁଟି ବନାଲେ ହେଲେ ମୁଇଁ ପହେଲାନୁ ଛିଡ଼େଇ କରି ହେନ୍ତା ଗୋଲ୍ ଗୋଲ୍ କରି କରି ଥୁଇ ଦେଇଥିସି। ତ କେତେ ସୁନ୍ଦର୍ ଦିଖୁଛେ ମୋର୍ ତରକାରୀଟା, ଦେଖୁନ୍ କେତେ ବଢ଼ିଆ ପୁରା ଆଉ ଲାଗୁଛେ ପୁରା। ଆଉ ଇଟା ତ ଏଟା ଦେଖୁନ୍, ମୁଇଁ ତେଲ୍ ବସେଇଦେଲି ଇଆଡ଼େ। ତ ଏତ୍କିରେ ଆଇଯାଇଥିଲେ ନ ତୁଷାରର ଡେଡି। ତ ଆଜକା 10-15 ମିନିଟ୍ ଥିଲା ଆଉ ପଲେଇ ଯାଇଥିଲେ। ତ ଏନୁ ଚେୟାର ଥି ବଇଥିଲେ ପାଖେ ଆଉ ଏଟା କଥାବାର୍ତ୍ତା ଦୁହି ଜଣ ଲାଗୁଥିଲୁ। ଆଉ ଏଟା ତାର୍ ପରେ ମୁଇଁ ପୁରୀକେ ଛାନି ଦଉଥିଲି। ତ ପୁରୀଟା ଟିକେ ଗରମ ଗରମ ଖାଇଲେ ଠିକ୍ ଲାଗ୍ସି, ହେଥିର୍ ଲାଗି ପୁରା ଆଘନୁ ବନେଇ କରି ନାଇଁ ଥୁଇଥିଲି। ତ ଆଜକା ଗାଲି ଗଲା ନାଇଁ ଦେଲେ କହୁନ୍ ତ, ପୁରୀ ଆ କହିକରି ଆଜକା ରାନ୍ଧି ନି ହେଇସାରୁ କହିକରି ନାଇଁ କହେଲେ। ତ ତୁନ୍ଟା ତ ରାନ୍ଧି ଦେଇଥିଲି ନ, ଖାଲି ପୁରୀଟା ଛାନବାରଟା ବାକି ଥିଲା। ତ ପହଲା ବେଲି କରି ଥାଲେ ସବୁକେ ଥୁଇଦେଲି, ଆଉ ତାର୍ ପରେ ହେଟା ଛାନୁଥିଲି। ତ ହେଟା ବଇଥିଲେ ମତେ ଆଉ ହେଟା କଥା ଲାଗୁଥିଲେ ଆଉ ହସି ମଜାକ୍ ହେନ୍ତା ଛୁଆମାନକର୍ ସାଙ୍ଗେ ବି। ଇନୁ ସବ୍ ଛୁଆମାନେ ଅଛନ୍ ତଲେ, ତ ତାକର୍ ଭିଡିଓ ମୁଇଁ ନାଇଁ ଦେଖେଇନ ତାହାକୁ। ସେମାନେ କହିଲି ତୁମର୍ ବି କ୍ୟାମେରା ଟିକେ କରମି କହିଲି ବେଲେ ନାଇଁ ନାଇଁ କହିଲେ, ମନା କଲେ। ଆଉ ବେଲେ ହେଟା ନାଇଁ କରିନ। ତ ଇନ ମୁଇଁ ଛାନୁଛେଁ ପୁଡ଼ିକେ, କେତେବେଲେ ସରବା ଯେ କିଜାନେ, ଘାଏ ଘାଏ ନାଇଁ ସରବାର୍, ପୁରା ଖାଇବାର୍ ମନ୍ ଲାଗି ଗଲାନ। ଆଉ ଦେଖୁନ୍ ତ ଇନୁ ଆଜକା हमर ଇନୁ ମାର୍କେଟ ହେସି, କମଲି ବଜାର ହେସି ସଣ୍ଡେ ଦିନ। ତ ଗୁର୍ଦୁଟେ ତୁନ୍ ଶାଗ୍ ଆନିଛନ୍, ହେଟା ଫେର୍ ରଖବାର୍ ଅଛି। ତ ମାର୍କେଟ ନୁ ହେଟା ଆନି ଆନସନ୍, ପୁରା ଡେଲି ଡେଲି ଆନବାର୍ ଲାଗି କଧରୁଥିସନ୍, ତ ଦିନେ ଆନି ଆନସନ୍, ଫେର୍ 4-5 ଦିନ ଯାହା ଯାଏସି, ସଏଲେ କେତେ ଥର ଫେର୍ ଆନସନ୍। ଡେଲି ହଟଲି ବି ବସସି ଆମର୍ ଦୁକାନ ପାଖେ, ଲେକିନ୍ ଡେଲି ଡେଲି ଫେର୍ ଦୁକାନ ବାଲା ବିଜି ବାଲା ମନୁଷ୍ କେତେ ଡେଲି ସବଜି ଆନୁଥିବେ ଟିକେ ଟିକେ, ହେଥିର୍ ଲାଗି ଆନି ଆନସନ୍ ବେଶୀ କରି। ତ ଇନ ଦେଖୁନ୍, ଦୁଇ ଥାଲି ପୁଡ଼ି ଛାନି କରି ଥୁଇଦେଲି ନ, ଏତ୍କିଟେ କିଏ ଖାଇବା ଯେ କିଜାନେ। ବାକି ଖାଏମୁ କହୁନ୍ ତ, ଜହ ହେଇଗଲାନ, ସକାଲେ ନାସ୍ତା ବି କର୍ମୁ। ତ ଦେଖୁନ୍, ଇନ ଟମାଟର୍ ଆନିଛନ୍, ଭେଣ୍ଡି ଆନିଛନ୍, ପୁଟଲ୍ ଆନିଛନ୍, କୁକୁଡ଼ୁ ଆନିଛନ୍, କୁନ୍ଦୁରୁ ଆନିଛନ୍, ଆଉ ଇଟା ଲାଉ ଗୁଟେ ଆନିଛନ୍। ଆଉ ମୁଇଁ ନାଇଁ କହି କେନ୍ସି ସବଜି ପତର୍ ତାହାକୁ ଆନବାର୍ ଲାଗି, ତାକର୍ ମନେ ମନେ ସବୁ ଆନିଛନ୍। ବଢ଼ିଆ ସବୁ ଜିନିଷ୍ ଟିକେ ଟିକେ ଆନସନ୍, ସବୁ ପ୍ରକାରର୍। ତ ଇନୁ ମୋର୍ ଲାଡୋକେ ଦେଖୁନ୍, ପୁରା ସବୁକେ ବିଖରାବାର୍ ଲାଗି ପୁରା କୁଦି ପଡୁଛେ। ଇନୁ କେନ୍ଟା ଛିଅଁ, କେନ୍ଟା ରଖଁ, କେନ୍ଟା କାଣା କର ବାଗି ଲାଗୁଛେ ତାହାକେ। ତ ଇଟା ଲାଲି ଶାଗ୍ ଟିକେ ବି ଆନିଥିଲେ, ଶାଗ୍ ଆଉ ମୁନଗା ତ ଆମର୍ ନନୀ ବହୁତ୍ ବଢ଼ିଆ ମନ୍ କରସି, ତ ହେଥିର୍ ଲାଗି ମୁନଗା ଆନିଥିଲେ। ତ ଇଟା ଦେଖୁନ୍, କଦେଲ୍ ଆନିଥିଲେ ଯେ ଇନୁ ଏଛେନ୍ ନୁ ନାଇଁ ଥୁଇ, କାଁଜର୍ କି ଇଟା ସେ ଖାଏମି କହେବା ନିନି ଆମର୍। ତ ଇଟା ଦୁହି ଛୁଆକେ ତାକୁ କେତେ ମଜା ଲାଗୁଛେ। ତ ତୁଷାର ଆମର୍ ସବୁ ସବଜି ମାନକେ ହେଟା ଥୁଇଥିଲା କୁଲାଥି। କହେଲି କି ତୁଷାରକେ, ଭିଡିଓ ଉଠାମି, ଚଲ୍ ସବୁ ସବଜି ମାନକେ ସଜା କହିଥିଲି। ବେଲେ ଏଟା କୁଲାଥି ସବୁକେ ତୁଷାର ଗୁଟେ ଗୁଟେ କରି ଥୁଇ କରି ଆଜ୍ ବଢ଼ିଆ ସଜେଇଛେ ଛୁଆଟା। ତ ଦେଖୁନ୍, ତ ଇଟା ବଜିଗଲାନ, 10:30 ଆଡ଼େ ହେଇଯାଇଥିଲାନ। ତ ଆମର୍ ଖାନା ପିନା ସବୁଦିନ ଲେଟ୍ ହେଇଯାଏସି। ତ ଇନୁ ଦେଖୁନ୍, କଦେଲ୍‌କେ ଇନ ଥୁଇ ଦେଇଛେଁ। ତ ଇନ ଲାଡୁ ଆମର୍ କଦେଲ୍ ଖାଏବାର୍ ଲାଗି ଏଛେନ୍ ଇଟା ଆସ୍ବା। ଆଉ ଦେଖୁନ୍ ଏଦେ, ଦେଖି ତ ପକାଲା ସେ, ଆଉ ନାଇଁ ଛାଡ଼େନ। ତ ଏଟା ନେଇକରି ଗୁଟେ ପୁରା ତା କାହିଁ ପାଇଗଲି ପୁରା କହୁଛି, ପୁରା ଦେଖିକରି ଉସତ୍ କାଣେ ଦେଖବ ପାଇ କରି ପକଉଛେ ଦେଖୁନ୍। ଆଉ ତାର୍ ଫେଭରେଟ୍ ଏ, ଦିନେ କହିଥିଲି ବି ଆପଣମାନଙ୍କୁ ମୁଇଁ, କେନ୍ତା କଦେଲ୍ ମାଗୁଥିଲା ମୋର୍ ପହଲାର୍ ଭିଡିଓରେ ଆପଣମାନେ ଯାଇକରି ଦେଖବେ, କେନ୍ତା କାନ୍ଦୁଥିଲା ଯେ କଞ୍ଚା କଦେଲ୍‌କେ ଖାଏମି କହିକରି। ତ ଇଟା ଦେଖୁନ୍, ଏଟା ଗୁଟେ କଦେଲ୍ ଖାଏଲା, ଫେର୍ ଗୁଟେ ନାଇଁ, ଖଣ୍ଡେ ବାଗିର୍ ଖାଏଲା। ଆଉ ଖାଇଥିଲା ନା, ତ ମୁଇଁ ହେଟା ଦେଇ ଦେଇଥିଲି ସବୁ ଜରି ମାନକେ, ଦୁହି ଜଣକୁ କାମ୍ ଦେଇ ଦେଇଥିଲି, ଚଲ ଅଲଗା ଅଲଗା କରି ସବୁକେ ଭର କହିକରି। ତ ଇଟା ଦୁହି ଛୁଆ ଭରୁଥିଲେ। ଆଉ ଇଟା ଦେଖୁନ୍, ମୁଇଁ ଖାନା ପିନା ରେଡି କରୁଛେଁ। ଆଉ ଦୁହି ଛୁଆ ଇଆଡ଼େ ଇଟା କାମ୍ କରୁଛନ୍, ମୋର୍ କାମ୍‌କେ କରି ଲାଗୁଛନ୍ କହୁନ୍ ତ। ତ ତୁଷାର ଡେଡି ଲାଗିର୍ ଏଟା, ହେଟା ମୁଇଁ ଖାନା ପିନା। ତ ଇଟା ଏଛେନ୍ ଦେଖୁନ୍, ଅଣ୍ଡାକେ ସେମାନେ ଆସୁନ୍ ସାର୍ କି ତାକୁ ବି ମୁଇଁ ହେନ୍ତା ଚଟନି ବନେଇ କରି ଦେଇ ଦେଇଥିଲି, ତ ଏଟା ଖାଇ ଦେଇଥିଲେ। ତ ତାମାନେ ବରା ଆନି ଦେଇଥିଲେ ଏଟା ଚାର୍ ପାଞ୍ଚଟା, ତ ଯୁଡ଼େ ହିଟେଇ ଦେଇଥିଲି ଏଟା, ତାକୁ ବି ଖ କହି କରି, ଖାଇବେ କି ନାଇଁ କି ଜାନେ, ଆଉ ପୁରୀ। ତ ଏଟା ଦେଇଦେଲି ଖାଇବାର୍‌କେ, ଆଉ ଖାଇ ପିଇ ସାଇଲୁଁ। ଆଉ ଇଟା ଦେଖୁନ୍, ରାତିର ଭିଡିଓ ଏ, ରାତିର୍ ଇଟା 11:30 ପୁରା ହେଇଯାଇଥିଲାନ। ତ ମୁଇଁ ଯେତେ ବଜଲେ ବି ବର୍ତନ ମାନକେ ପୁରା ମାଞ୍ଜି ମଞ୍ଜା କରି ଥୁଇଦେସି, କାଁଜର୍ କି ସକାଲୁ ଫେର୍ ଆଉ ଘାଏ ଘାଏ ଟାଇମ୍ ନାଇଁ ହୁଏ। ସେ ବର୍ତନ ମଞ୍ଜା ଥିନ ଏନ୍ତେ ଘଣ୍ଟେ 1.5 ଘଣ୍ଟା ପଲେଇ ଯାଏସି। ତ ଦେଖୁନ୍, ପୁରା ଆଜକା ଅଥା ଲାଗିଗଲାନ କେନ୍ତା ଯେ। ତ ଇଟା ସବୁ ପୁରା ରନ୍ଧା ଘରକେ କ୍ଲିନ୍ କରିଦେଇଛେଁ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, କମେଣ୍ଟ କରି କରି ବତାବେ। ଧନ୍ୟବାଦ।